ଏବେ ଜଷ୍ଟ ଆମେ ନେଇକି ପ୍ୟାରେଡ୍ ପ୍ରାକ୍ଟିସ୍ କରି କରି ପଳେଇ ଆସ୍ଲୁ। କାଣା ହେଇଛେ କି ଟିଫିନ୍ ଆଇଟମ୍ରେ ବେଲେ ସକାଲେ ବ୍ରେକଫାଷ୍ଟ। ସବୁ ଯାକ ଲାଇନ୍ରେ ଅଛନ୍, ତ ବହୁତ ବଡ଼୍ ଲାଇନ୍। ଆଉ ଯାହା ଯାହା ମିଲଲା ନା, ସମସ୍ତେ ଖଉଛନ୍ ବି, କାଏଁଯେ କି ଦୁଇ ଜାଗାରେ ହଉଛେ, ବହୁତ ଭିଡ଼ ହେଇଯିବା ବୋଲିକରି। ଆଉ ତ ସବୁ ଯାକ ଲାଇନ୍ ବି ଲାଗିଛନ୍ ବି, ବହୁତ ଭିଡ଼ ବି ଅଛେ। ତ କାଣା କର୍ମା, ଯାହା ବି ହଉ ଟିକେ ଲାଇନ୍ ଲୁନା ଲାଗ୍ବା ପଡ଼ବା ନା, ବଡ଼ା କଷ୍ଟ ନି, ବହୁତ ଭିଡ଼ ପରେ ଆମକୁ ଆମର୍ ଯାହା ବି ଅଛେ, ଆମର୍ ଟିଫିନ୍ଟା ମିଲିଗଲା ଖାଏବା ଲାଗି। ଆଉ ଯେ କାଏଁଯେ କି ଆଜ୍ ସୋମବାର ଅଛେ ନା, ଯେ ଭେଜ୍ ଖାଏବା ଲୋକ୍ ଭେଜ୍, ଆର୍ ଯେ ଯଦି ନନ୍ଭେଜ୍ ଖାଏବା ଲୋକ୍ ତାଙ୍କେ ଅଣ୍ଡା ବି ମିଲୁଛେ। ତ ଆମକେ ମିଲିଛେ ନାଇଁ କି ବ୍ରେଡ୍ ଆଉ ଗୋଟେ ବଟର୍। ମୁଇଁ ଟିକେ ଖାଇ ଦେଖ୍ସି ଆଗ ବ୍ରେଡ୍ ବଟର୍ କେନ୍ତି ଲାଗୁଛେ ବୋଲିକରି ବି। ଆଉ ସେ ତ ଭାଇ ଅଣ୍ଡା ସଙ୍ଗେ ଖାଇ ଦଉଛେ ପୁରା। ଓଃ, ଅଣ୍ଡା ବହୁତ ବଢ଼ିଆ ହେଇଛେ ବୋଲିକରି ଖଉଛେ। ଆଉ ସୋମବାର ନା, ଆଜି ମୁଇଁ ଟିକେ ଭେଜ୍ ଖାଇବି ବୋଇଲି ନା, ସେଥିର୍ ଲାଗି। ଆଉ ଗୋଟେ କଦଲୀ ବି ମିଲି ଯାଇଛେ, ଭେଜ୍ ଲୋକକେ କଦଲୀ ଗୋଟେ ବି ମିଲସି। ଆଉ ବ୍ରେଡ୍ କଦଲୀ ଭଲ୍ ଲାଗ୍ସି ନା ଯାହାକେ ବି। ଆଉ ମୁଇଁ ସେ ଜାନିଛନ୍ ତା କେନ୍ତା ଖାଇସି ବୋଲିକରି। ଭୋକ୍ ଲାଗଲା ବେଲେ ତ ଛାଡ଼ବାକେ ପଡ଼ବା କି ଆରୁ। ବ୍ରେଡ୍ କଦଲୀ ଯାହା ମିଶିକରି ଖାଇଦିଅ ବୋଲିକରି। ଆଉ ସମସ୍ତେ ବି ଖଉଛନ୍, ଇନେ ମିଶିକରି ବି ଖଉଛନ୍। ଆଉ ବହୁତ ଭଲ୍ ବି ଲାଗୁଛେ ସାଙ୍ଗସାଥି ମିଶିକରି କରା। ଇ ଦିନ, ଇ ପଲ୍କେ ନିଶିକେ ସବୁଦିନର୍ ଲାଗି ଆମେ କଏଦ୍ କରି ରଖବାର୍ ଅଛି।